Hey guys, welcome back to another vlog. ପହିଲ କଥା ତମକେ ମାନକେ ଗୁଡ୍ ନାଇଟ୍। कुछ भी। କାଁ କରି ନା, ଏଖେନ୍ ବାଜଛେ ରାତିର୍ 9, ସାୟଦ୍ 9 ବାଜଛେ। ଆଉ ଏଖନୁ ବ୍ଲଗ୍ ଷ୍ଟାର୍ଟ କରବାର୍ କାରଣ ଇଟା ଯେ କାଲ୍ ସକାଲେ ଅଛେ, ମାନେ କାଲ୍ ଜାନିଥିବ କାଣା ହେ, କାର୍ତ୍ତିକ ପୂର୍ଣ୍ଣିମା। ତ ଆମେ ଡଙ୍ଗା ହୁଲେଇ ଯିମୁ, ଏଥିଲାଗି ମୁଇଁ ଏଖନୁ ନ ବ୍ଲଗ୍ଟା ଷ୍ଟାର୍ଟ କରିଦେସି କହିଲି। ଆଉ ଗୁଟେ କଥା, କାଲ୍ ସକାଲେ ଆମକେ ଜଲ୍ଦି ଉଠି ପଡ଼ବା, କାଁ କରି ନା କାଁ ଗ୍ରହଣ ଗୁଟେ ଅଛେ, ମୁଇଁ ନାଁଟା ତ ନି ଜାନି, ସେଥିର୍ ଜଲ୍ଦି ଉଠି ପଡ଼ବା। ହେଲେ ବି ନିହାତି 3 ବଜେନୁ ଉଠମୁ ବୋଲୁଛୁଁ ଆମେ। ଆଉ ଜଣେ ଅଛନ୍, ତାଙ୍କେ କାଲ୍ ସକାଲେ ଭେଟ୍ କରାବି ତମକେ ମାନକେ। ଆଉ ଡଙ୍ଗା ତ ବନେଇଛେଁ ମୁଇଁ ଦୁଇଟା, ତାଙ୍କର୍ ଲାଗି ଗୁଟେ, ମୋର୍ ଲାଗି ଗୁଟେ। ତ ଦେଖି ପକ ଟିକେ। ଦେଖିପାରୁଥିବ, ମୋର୍ ଡଙ୍ଗା ତ ଏନ୍ତା ଅଛେ, ତମର୍ ଡଙ୍ଗା କେନ୍ତା ଥିଲାଟା କମେଣ୍ଟରେ ଜରୁର ବତାବ। ଏଖେନ୍ ତ ମୁଇଁ ଯେତିକି ଜଲ୍ଦି ହେଇପାରବା ଶୋଇକେ ଚେଷ୍ଟା କରବି। ତ କାଲ୍ ସକାଲେ ଭେଟ୍ ହେମା। ତ ବାଏ। ମୁଇଁ ବାହାରି ଗଲି। ସକାଲର୍ ବାଜିଛେ 3:30। 3 ବଜେ ଉଠମୁ କହିଥିଲୁ ଯେ ସେଟା ହେଇ ନି ପାରଲା, ଲେକିନ୍ ଏଖେନ୍ ବାଜିଗଲା 3:30। ତ ଯିସୁଁ। ଦେଖିପାରୁଥିବ ବିରାଜ ନାନକେ କେନ୍ତା କାଁ କରୁଛନ୍। ଫୋକସ୍ ଦି ଦେଖ, ଏଟା କାଁ ଲେନଦେନ କରୁଛନ୍ ଏଟା। ତାକର ଶୋଇକିରା କେନ୍ତା ହଉଛନ୍ ଦେଖ। This is the Firoz. This is the ଡଙ୍ଗା। ଆଉ ତମର୍ ଡଙ୍ଗା କାହିଁ ଗଲା ହୋ? ତମର୍ ଡଙ୍ଗା କାହିଁ ଗଲା? ହେବେ, ତମର୍ ଡଙ୍ଗା କାହିଁ ଗଲା ହୋ? ତାଙ୍କର୍ ଡଙ୍ଗା ପରେ ସେ ଟାଇଟାନିକ୍ ଥି ଯେନ୍ତା ଡୁବି ଗଲା, ହେନ୍ତା ପରେ ଡୁବି ଗଲା କେନେ ପରେ। ନି କହିଲେ ତ। ଆମେ ରାସ୍ତା ଥି ଚାଲତେ ଚାଲତେ ଯାଉଛୁଁ। ଆଉ ଦୁଇଟା ଚାଲୁଛନ୍ ଇଟା ମାକଡ଼। ଆଉ ସେଦି ଜହ୍ନ। ଆଉ କାଣା କହିବି? ଇନେ ଡଙ୍ଗା ରେଡି ଅଛେ, ଆମେ ବି ରେଡି ଅଛୁଁ ଗାଧବାର୍ ଲାଗି। ଇ ମାନେ ଜଣେ ପୁରା ଡଣ୍ଡଲୋ ହେଲେନ, ହେଦିନି ଦେଖାଏ। ଆଉ କାଣା କହିବି? ଦେଖି ପାରୁଥିବ ପାଏନ୍ କେନ୍ ପ୍ରକାରେ ଅଛେ ଯେ। ନି ଦିଶୁଥିବା ସାୟଦ୍। ତ ଡଣ୍ଡଲୋ ହେଇକରା ଗାଧି ଗାଧି ଷ୍ଟାର୍ଟ କରସୁଁ। ଦୀପ ଜଲିଗଲା, ଗୁଟେ ତ ଲିଭିଗଲା। କେନ୍ତା ଜାଲିଛ ହୋ? खतरा है। କେନ୍ତା ନି ଜଲବାର୍ ଗା? ଭିଜେଇ ଦେଇଛି କେନ୍ତା? କି ଉଷ୍ ପାଏନ୍ ପଡ଼ିଗଲା ଏଖେନ୍? ଖୁଣ୍ଟି ଥି ଟିକେ ସିଧା କର। ଫିରୋଜ ନି होला ଅନ୍ଥେଲ୍। ଆସ ହୋ, ଜଲିଗଲାନ, हमर ଡେଙ୍ଗା ଷ୍ଟାର୍ଟ ହେଲାନ। ଓ, ଅଗରବତୀ ହୋ। ଅଗରବତୀ ଥିଲା କାଞ୍ଜେ? ହାଦେ? ଆଉ ଉପରେ ଅଛି। ଗୁଟେ ଗୁଟେ ଜାଲି ଦିଅ ଦୁଇଥି। ଆଉ କାଣା, ଫିରୋଜ ଯଦି ଗାଧି ନି ଆସରାନ୍ତ। ଆଉ ନି ଦେଖାଏ ତମକେ। ହେଦି ଏଡ୍ ଚଲଛେ ୟୁଟ୍ୟୁବର। यहाँ जले हमर अगरबत्ती। ଜଲିଗଲା ରେ हमर ଅଗରବତୀ। ଫୁଲ୍ କେନ ତୁଲଲ ହୋ? ହଁ। ମୁଇଁ ହେଲେ ଭାବଲି କାଏ, ଫୁଲ୍ ତ हमନ ନି ନା, କେନ୍ତା କରସି ବଲଦି। ଥେକ୍ ଦୁ ଆଜ ଉତରେ। ହେଇଗଲା हमर ଡଙ୍ଗା ରେଡି ଦୌଡ଼ବାର୍ ଲାଗି। ଏଖେନ୍ ପୁରା କାଁ ହୋ, ସୁପରମ୍ୟାନର ସ୍ପିଡ୍ ଥି ଯିବା। ଆଉ ଦେଖବ କାଁ? ଆରେ ସୁପରମ୍ୟାନର ସ୍ପିଡ୍ ଥି ଯିବା ପରେ। ଆରେ ୟାର, ତମେ ଲଜାସ କାଏ? ଇ ହାତେ ପରେ ନି ହୁଲାନ୍ତ। ନିହା ଆମେ ଚାଉଲ ଚୁଲା ନି ଧରୁ। ନମୋ ଶିବାୟ, କାଁ କାଁ କହେସନ୍ ହୋ? ଓମ୍ ନିମା ନିମା ସାବୁନ, ନିମ୍ ସାବୁନ। ଲିମ୍ ସାବୁନ। ଏ ରଜାଟା ନ। ଏଥିରେ ଚପଲଟା ପିନ୍ଧି ଦେଇଛେଁ ଆଉ କାଁ କାଁ କହୁଛେଁ। ବୁଝଲୁ ତ ପହିଲ। କେତେ ବାଜଛେ ବୋଇଲେ 4:22 ହେଇଗଲାନ। ଦେଖୁନ୍, ଦେଖୁନ୍। 5 ବଜେ ଅଛେ, କେତେ ବଜେ ଅଛେ? ଟିକେ ଗାଧା ଦେଇ ଯିସୁଁ। ଆଉ ଟିକେ ହୁଲେଇ ଦେସୁଁ। ଆଚ୍ଛା। ସୁପରମ୍ୟାନର ସ୍ପିଡ୍ ଥି। ଭାସି ଯା ମୋର ଚଖନି ଡଙ୍ଗା। ଧୁଆଁ ହେଇଯାଇଛେ। ମୋର୍ ଡଙ୍ଗା ହେଦି ଭାଗି ଦଉଛେ। କେତେ ଟୁଣ ବକ୍ସ ହୋ? ମୋଟା ସିଧା ଯା, ସିଧା। ସିଧା ପୁରା ଦମକ ଯିବା। ଆନବୁ ଯା, ଦି ଆନବୁ ଯା। ନି ହୁଏ, ସେ ଡୁଙ୍ଗା ଗଲା ତ ଗଲା। ତ ହେଇଗଲା ଏତ୍କି। ତ କେତେ ସ୍ପିଡ ଥି ଯାଉଛେ, ସେଟା ଗୁଟେ ପାର ହେଲାନ। ଇଟା ପଛ୍ ଥି କୁଦଉଛେ ପୁରା। ଲେକିନ୍ ଖାତରା ସ୍ପିଡ ଯାଉଛେ। ଓଭରଟେକ୍ ମାରୁଛେ କି ନି ଦେଖୁନ୍ ତ। ଗାଧିକିରା ପଲେଇ ଆଇଲୁ। ସେଠାନେ ତ ଭଲ୍ ନି ଦିଶୁଥିଲା, ଅନ୍ଧାର ଥିଲା ନା, ସେଥିଲାଗି ଭଲ୍ ନି ଦିଶୁଥିଲା ବୋଲେ ନି ବନାଲି ସେଠାନେ। ଡାଇରେକ୍ଟ ଘର୍ ଆସିକିରା ବନଉଛେଁ। ତ ଭିଡିଓଟା ଏତ୍କି ନି ଥିଲା। ଯଦି ଭଲ୍ ଲାଗଲା, ଲାଇକ୍ କରବ, ସବସ୍କ୍ରାଇବ୍ କରବ ଆଣ୍ଡ ସେୟାର କରିଦେବ ତମ ସାଙ୍ଗମାନକେ। ଆଉ ଆଜିର ଭିଡିଓ ଥି ଏତ୍କି ନ, ବାଏ।